ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜି ସକାଲୁ ସକାଲୁ ମତେ ବଢ଼େ କାମଟେ କରବାକେ ପଡୁଛେ, କେଁ ଯେ ବେଲେ ମୋର୍ ମା ମତେ ଅର୍ଡ଼ର ଦେଇଛେ, ତୁନ୍ ଶାଗ୍‌କେ ବାହାର୍ କରାରେ ନନି ଆରୁ ଫ୍ରିଜ୍‌ଥି ରଖ୍ ବୋଲିକରି। ତ ଏତେ ବି ଆସାନ୍ କାମ୍ ନି ସେ ତୁନ୍ ଶାଗ୍ ରଖିକରି, ବାହାର୍ କରି କରି ଫ୍ରିଜ୍‌ଥି ରଖବାଟା। ବେଲେ ଯେନ୍ ମାନେ ରଖସନ୍ ସେମାନେ ଜାନୁଥିବେ। ବାକି ଛାଡ଼ ହୋ, ମଜାକ୍ କରୁଛେଁ, ଇଟା ଗୁଟେ କାଣା ଆସାନ୍ କାମ୍ ନି ସେ କେଁ। ତ ଏଟା ମୁଇଁ ତୁନ୍ ଶାଗ୍‌କେ ରାଖି ରୁଖା ଦେମି। ଆଉ ତାପରେ ଆର୍ ଗୁଟେ ଜିନିଷ୍ ବାପା ଆନିଛନ୍, ମୋର୍ ଫେଭରେଟ୍। ଚାଲ ଆଗ୍‌କେ ଦେଖ, ମୁଇଁ କାଣା ଯେ କହେମି। ତ ଏଟା ସବୁ ଜିନିଷ୍‌କେ ବାହାର୍ ବୁରା କରିଦେମି। ଆଉ ଧୁଇବାର୍ ଲାଗି ଯିମି ବାଏର୍ ଆଡ଼କେ। ତାପରେ ଧୁଇ ଧୁଆ ଦେମି ଆଉ ବାବୁକେ ନେମି ଗୁଧେଇ। ତ ଏଇଟା ଦେଖୁନ୍, ସବୁ ବାହାର୍ କରିଦେନି ଆଉ ଶାଗ୍ ବି ଧୁଇ ଆନିଥିନି। ଇଟା କହୁନ୍ ପାଲଙ୍ଗ ଶାଗ୍ ପହେଲା ତ କାର୍ କାର୍ ଫେଭରେଟ୍ ଯେ, ମୋର୍ ତ ବହୁତ୍ ଫେଭରେଟ୍ ହେ। ଆଉ ପାଲଙ୍ଗ ଶାଗ୍ କାଟି କୁଟା ଦେମି, କାଟି କୁଟା ସାରଲେ ହେତ୍କେ ମୁଇଁ କାଟିଦେନି ସାରୁକେ। ସାରୁ କାଟି କୁଟା ସାରଲାକେ ହେତ୍କେ ବାବୁକେ ନେନି ଗୁଧାବାର୍ ଲାଗି। ଗୁଧେଇ ଗୁଧା ଦେନି, ତାପରେ ପେଟ୍ ବି ପୂଜନ ବି ତ କରବାର୍ ଅଛେ, ବହୁତ୍ କାମ୍ ଅଛେ, ରଖୁଛେଁ।